ମୋର୍ ଜୁହାର। ଇହାଦେ ଆପଣମାନକର୍ ଆଘେ ପରସି ଦେବାର୍କେ ଯାଉଛେଁ ଗୁଟେ କବିତା। କବିତାର୍ ନାଁ ପୁଅ ମାଗୁଛେ ଜବାବ୍। କବିତାର୍ ନାଁ ପୁଅ ମାଗୁଛେ ଜବାବ୍। ଦିନକର୍ ଦିନେ ଘଏତା ମାଏ ପୁଅ ଦୁଇ ପହରିଆ ବେଲେ, ଦିନକର୍ ଦିନେ ଘଏତା ମାଏ ପୁଅ ଦୁଇ ପହରିଆ ବେଲେ, ପୁଅକେ ତାକର୍ ଧରି କରି କୁଲେ କହୁଥିଲେ ଲାଡ଼େ ଗେଲେ, ପୁଅକେ ତାକର୍ ଧରି କରି କୁଲେ କହୁଥିଲେ ଲାଡ଼େ ଗେଲେ। ଶୁନ୍ ଶୁନ୍ ପୁତା ଆଏଜ୍ କାଲିର୍ କଥା, ଲୁକି ଗଲାନ ଗାନିଏ। ଶୁନ୍ ଶୁନ୍ ପୁତା ଆଏଜ୍ କାଲିର୍ କଥା, ଲୁକି ଗଲାନ ଗାନିଏ। ଘୋର୍ କଲିକାଲ୍ ମା ବୁଆକେ ଆର୍ ନାଇଁ ପଚରାବାର୍ କିହେ, ଘୋର୍ କଲିକାଲ୍ ମା ବୁଆକେ ଆର୍ ନାଇଁ ପଚରାବାର୍ କିହେ। ଆଝିର୍ ପଦେକେ ଶୁନିଥା ଗା ବାବୁ, ତୁଇ ହେତୁ କରି ରଖିଥିବୁ। ଆଝିର୍ ପଦେକେ ଶୁନିଥା ଗା ବାବୁ, ତୁଇ ହେତୁ କରି ରଖିଥିବୁ। ଜିଇଁଥିବାର୍ ତକ୍ ତୋର୍ ମା ବୁଆକେ ବାବୁ ଥିର୍ ଢୁକେ ଢୁକେ ଦେବୁ, ବାବୁ ଥିର୍ ଢୁକେ ଢୁକେ ଦେବୁ। ସବୁ ଶୁନିକରି ପୁଅଟା ବଏଲା, ଭାବି ଦେଖ ବାପା ଟିକେ। ସବୁ ଶୁନିକରି ପୁଅଟା ବଏଲା, ଭାବି ଦେଖ ବାପା ଟିକେ। ଆଏଜ୍ ତକ୍ ତୁମେ ତୁମର୍ ମା ବୁଆକେ କେଭେଁ ଦେଇଛ କେଁ ଥିର୍ ଢୁକେ, ବାପା ଦେଇଛ କେଁ ଥିର୍ ଢୁକେ? ଅଜା ଆଇ ମୋର୍ ଗାଁନୁ ରହେଲେ, ତୁମେ ତ ରହେଲ ସହରେ। ଇ ବୁଢ଼ା ବଏସେ ବି ଖଟି ଖଟି ମଲେ ଦିନର୍ ଦୁଇ ପହରେ। ବହ ପରସନା ଖାଏବାର୍ ଲାଗି ଟାକିଛନ୍ ଶଶୁର୍ ଶାଶ୍, ବହ ପରସନା ଖାଏବାର୍ ଲାଗି ଟାକିଛନ୍ ଶଶୁର୍ ଶାଶ୍। ବନେ କବାର୍ ତୁଇ ନାଇଁ କଲୁ ଗୋ ମା, ଭାଙ୍ଗି ଦେଇ ତାକର୍ ଆଶ୍। ବନେ କବାର୍ ତୁଇ ନାଇଁ କଲୁ ଗୋ ମା, ଭାଙ୍ଗି ଦେଇ ତାକର୍ ଆଶ୍। ବଡ଼୍ ଲୋକ୍ ତୁମେ ହେଲ ବଲି ବାପା, ବଡ଼୍ ଲୋକ୍ ତୁମେ ହେଲ ବଲି ବାପା, ନାଇଁ ଦେଖ ଜହ ରୁବାବ୍। ବଡ଼୍ ଲୋକ୍ ତୁମେ ହେଲ ବଲି ବାପା, ନାଇଁ ଦେଖ ଜହ ରୁବାବ୍। ତମର୍ ମା ବୁଆକେ ସାଙ୍ଗେ ରଖବ କି ନି କହ, ମୋର୍ ଅଜା ଆଇକେ ସାଙ୍ଗେ ରଖବ କି ନି କହ। ଆଏଜ୍ ତମର୍ ପୁଅ ମାଗୁଛେ ଜବାବ୍, ଆଏଜ୍ ତମର୍ ପୁଅ ମାଗୁଛେ ଜବାବ୍, ଆଏଜ୍ ତମର୍ ପୁଅ ମାଗୁଛେ ଜବାବ୍। ଧନ୍ୟବାଦ, ଜୁହାର।